ସେ ବାପା, ହାଲେଲୁୟା। ପ୍ରେଜ ଦ ଲର୍ଡ। ଏ ଭାଇଙ୍କ ଶୁକ୍ରବାର ଆକ୍ସିଡେଣ୍ଟ ହେଇଥିଲା, ଆଉ ସେ କାଣା କଲେ ପ୍ରଭୁ ସୁରକ୍ଷା ଦେଲେ, ତାଙ୍କର ମୁହଁ ଦ୍ୱାରା ଆମେ ଶୁଣମା। ହାଲେଲୁୟା, ପ୍ରେଜ ଲର୍ଡ। ମୋର୍ ନାଁ ମୃତ୍ୟୁଞ୍ଜୟ ପୁରିଆ ଆଉର୍ ମୁଇଁ ଲରବଙ୍ଗର ହେ। ଆଉ ଶୁକ୍ରବାର ଦିନେ ସ୍କୁଟି ସାଙ୍ଗେ ମୋର୍ ଆକ୍ସିଡେଣ୍ଟ ହେଇଥିଲା। ମୁଇଁ ସାଇକେଲରେ ଯାଉଥିଲି ଆଉ ସେ ହଠାତ୍ ସ୍କୁଟିଟା ସାମ୍ନାରେ ରହିଯାଇଥିଲା ବେଲେ ମୁଇଁ ସ୍କୁଟିରେ ବାଜିକରି ପଡ଼ିଥିଲି ଯେ ଏଇ ଜାଗା ମୋର୍ ସାଇକେଲର ହ୍ୟାଣ୍ଡେଲଟା ବାଜଲା, ଏତ୍କି ଆଟେ ପୁରା ବାଜିଥିଲା ଯେ ମୁଇଁ ପୁରା ସେଇ ଜାଗାରେ ପଡ଼ଲି, ଉଠି ବି ନାଇଁ ପାରୁଥିଲି। ଆର୍ ପରେ ମୋର୍ ନିଶ୍ୱାସ ପୁରା ନେବାର୍ ପୁରା ବନ୍ଦ ହେଇଯାଉଥିଲା। ମୁଇଁ ଉଠମି ଭାବୁଥିଲି, ଉଠି ନାଇଁ ପାରୁଥିଲି, ଆଉ କଥା କହି ବି ନାଇଁ ପାରୁଥିଲି। ଆଉ ସେ ସ୍କୁଟି ବାଲା ଭାଇ ଆସିକରି ମତେ ଉଠାଲା, "କାଣା ହେଲା ଭାଇ, କେନେ ବାଜଲା, କୋଉଟା?" ଲେକିନ୍ ମୁଇଁ କହି ବି ନାଇଁ ପାରୁଥିଲି। ଆଉ ଯେତେବେଲେ କହିପାରିଲି ଟିକେ ଟିକେ, ମୁଇଁ କହିଲି, "ଭାଇ, ମତେ ନିଶ୍ୱାସ ନେବାର୍ ଲାଗି ବନ୍ଦ ହେଇଯାଉଛେ, ନେଇ ନାଇଁ ପାରବାର୍" କହିଲି ବେଲେ ସେ ଭାଇ ମତେ କହିଲେ, "ଭାଇ, ତୁମେ ନିଶ୍ୱାସ ନେବାର୍ ବନ୍ଦ ନାଇଁ କର, ନିଶ୍ୱାସ କଣ୍ଟିନ୍ୟୁ ନିଅ" କହିଲେ। ଆଉ ବେଲେ ମତେ ଯେତେବେଲେ ନିଶ୍ୱାସ କଣ୍ଟିନ୍ୟୁ ନିଅ କହିଲେ ବେଲେ ମତେ ୟାଦ ଆଇଲା କି ଫିଲ୍ମରେ ଯେତେ ବି ଏନ୍ତେ ଆକ୍ସିଡେଣ୍ଟ ହେସି, ଏଇ ଟାଇପର ନିଶ୍ୱାସ ବନ୍ଦ ହେଲା ପରେ ମରି ହିଁ ଯାଏସନ୍। ବେଲେ ମୁଇଁ ବି ଭାବୁଥିଲି କି ମରି ଯିମି ବୋଲି ଭାବୁଥିଲି, କାଏଁ କରି ପୁରା ନିଶ୍ୱାସ ପୁରା ବନ୍ଦ ହେଇଥିଲା, କଥା କହି ନାଇଁ ପାରୁଥିଲି, ଆଉ ପୁରା ମତେ ଅନ୍ଧାର ଅନ୍ଧାର ପୁରା ଦିଶୁଥିଲା। ଆଉ ମନେ ମନେ ମୁଇଁ ପ୍ରାର୍ଥନା କଲି, ଆର୍ ହଠାତ୍ ମତେ ଏନ୍ତେ ଲାଗଲା, ଦରଦ ତ ବହୁତ ହଉଥିଲା, ଲେକିନ୍ ପୁରା ମତେ ଖୁସି ଫିଲ୍ ହେଲା ଯେ ମତେ କେନ୍ତେ ପୁରା କିଛି ନାଇଁ ହେଲା ଭଲିଆ। ଆର୍ ଭାଇକେ କହିଲି, "ଭାଇ, ମୁଇଁ ଭଲ୍ ହେଇଗଲି ନ, ଆଉ ତୁମେ ଯଅ" କହିଲି, ଆଉ ପୁରା ମତେ ବିଲକୁଲ ଯେ ନିଶ୍ୱାସ ବନ୍ଦ ହେଇଯାଇଥିଲା, ତ ପୁରା ସାଙ୍ଗେ ସାଙ୍ଗେ ନିଶ୍ୱାସ ନେଇ ପାରିଲି। ସେଥିଲାଗି ପ୍ରଭୁକେ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେ। କହିବା ହାଲେଲୁୟା, ହାଲେଲୁୟା। ଆମକେ ସାହାଯ୍ୟ କରେ ବାଲା ପରମେଶ୍ୱର ଆତ୍ମା ଆମର ସାଙ୍ଗେ ଅଛନ୍। ଯେତେବେଲେ ଆମେ ଭାଙ୍ଗି ପଡ଼ସୁଁ, ଯେତେବେଲେ ଭାବସୁଁ କିଛି ନାଇଁ ହୁଏ, ସେତେବେଲେ ପରମେଶ୍ୱର ଆତ୍ମା ଆମ ଭିତରେ ତିଷ୍ଠା କରସନ୍। "ବେଟା, କିଛି ନାଇଁ ହୁଏ ରେ, ମୁଇଁ ତୋର ସାଙ୍ଗେ ଅଛେ, କିଛି ହେବ ନାଇଁ, ମୁଇଁ ତୋର ସାଙ୍ଗେ ଅଛେ।" ଆର୍ ଇମିଡିଏଟ ସେଇ ସମୟରେ ପ୍ରଭୁ ଆମକେ କାଁ କରସନ୍? ରିଲାକ୍ସ କରିଦେସନ୍।